ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ, ଆଉ ଆମେ ବି ବହୁତ ଭଲ ଅଛୁ। ଆଉ ଆଜି ହେଇଗଲାନ ଶୁକ୍ରବାର। ଏବେ ଆମେ ଗାଧେଇ ଗୁଧା କରି ପୂଜା ପୂଜି ସବୁ ସାରଲିନ। ଆଉ ଆଜି ଟିକେ ମୁଡ୍ ଛଡ଼େଇ ଦେଇଛେଁ, ବହୁତ ଦିନ ମୁଡ୍ ନି ଛଡ଼େଇଥାଇ। ଯେ ଦିନେ ଆମେ ସଫା ନି ହେଇଥିଲୁ, ସଫା ଦଶା ଦିନେ, ହେତେ ଦିନ ମୁଡ୍ ନି ଛଡ଼େଇଥାଇ। ବେଲେ ଆଜି ମୁଡ୍ ମଇଲା ହେଇଥିଲାନ, ମୁଡ୍ ଛଡ଼େଇଛେଁ ଏଟା। ଆଉ ପୁରା ଖରା, ଆଜି ଏତେ ମସ୍ତ ଖରା ହଉଛେ ଯେ କପଡ଼ା ଅଧା ଶୁଖେଇଛେଁ, ଅଧା ଶୁଖାମି ଯାଉଛେଁ ହେଟା। ଆଉ ଆଜି ତ ଶୁକ୍ରବାର, ଆଉ ଗଲା ବୁଧବାର ଦିନେ ଏକାଦଶୀ ପଡ଼ିଥିଲା, ମାଛ ମାଂସ କିଛି ଖାଇନି। ରବିବାର ଦିନେ ଯେନ୍ ଖାଇଥିଲୁ ହେଟା, ବେଲେ ଆଜି କାଁ କାଣା ଆନଲେନ, ହେଟା ରନ୍ଧା କରି ରଖଲେନ, ମୁଇଁ ହେଟା ପୂଜା କରୁଥିଲି। ବେଲେ ଚାଲୁନ୍, କାଁ କାଣା ରନ୍ଧା ବଢ଼ା କରୁଛୁଁ, କାଁ କାଣା କରୁଛୁଁ। ଆଉ ଆଜି ମୁଇଁ ସମ୍ବଲପୁରୀ ଶାଢ଼ୀ ବଜଉଁତିଆ ଲାଗି ଘିନି ଯିମି ବୋଲିକି ଭାବିଛେଁ 4 ବଜେ ଆଡ଼େ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କେନ୍ତା ଶାଢ଼ୀ ଆନଲି କାଣା ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ମୋର୍ କାମ୍ ଧାମ୍ ଟିକେ ଛୋଟିଆ ମୋଟିଆ ସାରସି। ଏଟା ଦେଖୁନ୍ ମାଛ୍, ଛୋଟ୍ ମାଛ୍, ବଡ଼୍ ମାଛ୍ ଅନା ହେଲାନ। ଆନିକରି ଏଟା ଉପରେ ରଖିଦେଇଥିଲେ, ମୁଇଁ ଏଟା ବେସର ବାଟି ଦେଇଛେଁ। ତଲର୍ ଆମର୍ ସାନ୍ ଗ୍ରାଇଣ୍ଡର ଟିକେ ନି କାମ୍ ଦେବାର୍। ବେଲେ ଏଟା ଝୁରି ବେସର କାଣା କର୍ମୁ ଯେ କିଏ ଜାନେ, ବେସର ଟିକେ ବାଟି ଦେଇଛେଁ ବେଲେ ସାନ୍ ଝୁରି ଦେଖିଲି ଯେ। ଆଉ ମସ୍ତ ଖରା ହଉଛେ ଦେଖୁନ୍ ଆଜି। ଅଧା କପଡ଼ା ଶୁଖେଇଛେଁ, ଅଧା ଶୁଖାମି ଯାଉଛେ। ଏଟା ଦେଖୁନ୍, ଏଟା ମୁଇଁ ସକାଲୁ ନିକେ ଦହି ବସେଇକରି ଆକ୍ଚୁଆଲି ଭୁଲି ଯାଇଥିଲି। ଆଉ କେନ୍ତା ଘରେ ମସ୍ତ ଦହି ବସିଛି ଦେଖୁନ୍, ପୁରା ପିସ୍ ପିସ୍ କରି ପୁରା କାଟି ହେବା ପୁରା। ଏଟା ମୁଇଁ ସବୁବେଲେ ଦହି ଘରେ ହିଁ ବସାସି, ଗୁରସ୍ ଯେନ୍ ଗୁରସ୍କେ, ଆଉ ପୁରା ମସ୍ତ ଦହି ବସିଛି ପୁରା। ପୁରା ପନିର ଭଲିଆ ହେଇଛେ ଦେଖୁନ୍ ଏଟା। ରଖିଦେସି, ନି ହେଲେ ଖଟା ହେଇଯିବା ଏଇଟା। ଆକ୍ଚୁଆଲି ମୁଇଁ ସକାଲୁ ବସେଇ ଦେଇଥିଲି ଆଉ ପାସରି ଦେଇଥିଲି। ଆଜି ଆମର୍ ଜଲଖିଆ ଦେଖୁନ୍, ଜଲଖିଆ ବେଲେ ନିକେ ରାତିରେ ଥିଲା ଚନା ତରକାରୀ, ବେଲେ ଏଇଟା ଇଟଲି କରାହେଇଛେ, ଇଟଲି ଆଉ ଚଟନି ବୋଲୁଛେଁ, ସରି, ଚଟନି ବି କରାହେଇଛେ। ଚଟନି ବାକି ନିକେ ମତେ ଭଲ୍ ଲାଗେନି, ଆଉ ନିକେ ମତେ ଚନା ତରକାରୀ ଆର୍ ଇଟଲି ଭଲ୍ ଲାଗ୍ସି, ନାଇଁ ହେଲେ ଖଟା ଆଉ ଇଟଲି ବହୁତ୍ ଭଲ୍ ଲାଗ୍ସି। ବେଲେ ନିକେ ଘରର୍ କଥା କହୁଛେଁ। ଆଉ ବେଲେ ଏଇଟା ଇଟଲି ଉଟଲା ଏଇଟା ଖାଉଛୁଁ। ଆଉ ଦେଖୁନ୍ କେଡ଼େ ବଡ଼୍ ମିର୍ଚା ଗୁଟେ ବି ଚିଟକିଛେଁ ଏଇଟା ମୁଇଁ, ଆମର୍ ଗଛର୍ ମିର୍ଚା ଗୋଲଟା ଯେନ୍। ଏତେ ରାଗ୍ ଇ ମିର୍ଚା, ନି କହନ୍ ନା ପୁରାପୁରି। ଆଉ ତାପରେ ଇହାଦେ ଆମର୍ ରନ୍ଧାବଢ଼ା ଷ୍ଟାର୍ଟ ହେଇଗଲା। ଛୋଟ୍ ଝୁରି, ଇଟା କାଏଁ ଝୁରି ଯେ କିଏ ଜାନେ ଆନିଛନ୍। ବେଲେ ଇଟାକେ ବେସାର୍ ବେଲେ ସୁଖା ସୁଖା ବେସାର୍, ଭଜା ଟାଇପ୍‌ର କରିଦେଲୁ ଆଉ ବିନା ଛାନି କରି। ଆଉ ଏନ୍ତା କଲେ ବି ନିକେ ବହୁତ୍ ବଢ଼ିଆ ଲାଗ୍ସି। ଆଉ ନିକେ ହେଟା ମାଛ୍‌କେ ତରକାରୀ କରିଦେମୁ। ଆଉ ନିକେ ଅଣ୍ଡା ତରକାରୀ ଟିକେ ରାନ୍ଧବ ବୋଲୁଥିଲେ, ଅଣ୍ଡା ତରକାରୀ ଟିକେ ରାନ୍ଧମୁ ହେଟା। ତିନ୍ହି ଛୁଆ ନିକେ ମାଛ୍ ତ ଆଗରୁ ମାମୁନ୍ ଟିକେ ଖାଉଥିଲା, ହେଲେ ଏବେ ବିଲକୁଲ୍ ପସନ୍ଦ ନି କରବାର୍, ଖାଲି ଚିଙ୍ଗ୍‌ଡ଼ି ଖାଉଛେ। ଆଉ ନିକେ ଆୟୁଷ୍ ଆର୍ ଇଶା ତ ଛିଅନ୍ ଏକାନି। କିଛି ବି ମାଛ୍ ଚିଙ୍ଗ୍‌ଡ଼ି କିଛି ଖାନ୍‌ନି, ଖାଲି ମଟନ୍ ଆଉ ଚିକେନ୍। ବେଲେ ସେ ଆୟୁଷ୍ ତ ଅଣ୍ଡା ତରକାରୀ ବି ଖାନ୍‌ନି, ତାହାକୁ ଭଲ୍ ନି ଲାଗେ। ବେଲେ ନିକେ ସେ ପନିର୍ ରାତିର୍‌ଟା ଥିଲା ଯେ ନିକେ ପନିର୍ ଖାଏବା ବୋଲିକରି କହୁଥିଲେ ନାନୀ ହେଟା। ଆଉ ଏଟା ଦେଖୁନ୍, ମାଛ୍ ବେସାର୍ ବନେଇ ସାଇଲିନ, ମସଲା ଆଉ ବେସାର୍ ଦୁଇଟା ମିକ୍ସ କରିକି ଦେଇଛେଁ, ଆଉ ପୁରାପୁରି ଟେଷ୍ଟି ଲାଗ୍‌ବା ବୋଲିକିରି। ଆଉ ଆମୁଲ୍ ବି ଦେଇ ଦେଇଛେଁ, ପାତାଲ୍ ଘଣ୍ଟା, ଆମୁଲ୍ ସବୁ ଦିଆ ହେଇଛେ। ଆଉ ହେଟା ସାନ୍ ଝୁରି ବେସାର୍ ବି ହେଇଗଲାନ। ବାକି ଇଟା ରନ୍ଧାବଢ଼ା ଦେଖୁନ୍ କାଣା କାଣା ହେଇଛେ ଯେ, ଇଟା ହେଲା ଭଜା। ଏଟା ନିକେ ପୁଟଲ୍ ଆଉ ଭେଣ୍ଡିର ତାର୍ ଚିପ୍ସ ଏଇଟା। ଆଉ ହେଟା ନିକେ ସକାଲର ହେଟା ଚନା ତରକାରୀ ଯେନ୍ ବୋଲୁଥିଲି, ପୁରା ଅଧା କଂସା ହେଟା ଅଛେ ତାଲି। ଆଉ ଏଟା ତ ଦାଏଲ୍ ନି ପରଝିବାର୍ ତାଲି ଦାଏଲ୍, ବାକି ସବୁ ରାନ୍ଧି ବାଢ଼ି ସାଇଲୁନ, ଲାଷ୍ଟକେ ହେଟା ଦାଏଲ୍ ପରଝିମୁ ହେଟା। ଆଉ ଏଇଟା ମାଛ୍ ତରକାରୀ ବି ଏଇଟା ହେଇଗଲାନ। ଆଉ ନିକେ ହେଟା ଝୁରି ବେସାର୍ ବି ହେଇଗଲାନ। ଆଉ ମୁଇଁ ହେଟା ଉପରେ ନିକେ ସବୁ ରନ୍ଧା ବଢ଼ା ସରଲା ପରେ ଅଣ୍ଡା ଟିକେ ରାନ୍ଧମି ତାଙ୍କର୍ ଲାଗି। ଆଜି ରୁଟି ଆଉ ଅଣ୍ଡା ଖାଏମି ବୋଇଲେ, ବେଲେ ତାଙ୍କର୍ ଲାଗି ଅଣ୍ଡା ଟିକେ ବନେଇଦେମି ହେଟା। ମାଛ୍ ବି ଖାଏସନ୍, ହେନ୍ତେ ହିଁ ତ ସେଇ ଚିକେନ୍ ଖାନ୍‌ନି, ବେଲେ ନିକେ ମାଛ୍ ଅନା ହେଇଛେ ଆଉ ଅଣ୍ଡା ଟିକେ, ଅଣ୍ଡା ରୁଟି ଖାଏମି ବୋଇଲେ ଯେ ଟିକେ ତାକର୍ ଫରମାଇଶ୍ ଟିକେ ଆଜି ପୁରା କରିଦେମା, ବହୁତ୍ ଦିନ ଅଣ୍ଡା ନି ଖାଏବାର୍। ବେଲେ ଏଇଟା ଦେଖୁନ୍, ରନ୍ଧା ବଢ଼ା ସବୁ ସରଲା। ଦାଏଲ୍ ଟିକେ ଖାଲି ପରଝିବାର୍ ଅଛେ, ଆଉ ନିକେ ଏଇଟା ଶାଗ୍ ଟିକେ ଏଇଟା ଖାଲି କରବାର୍ ଅଛେ। ବେଲେ ଶାଗ୍ ପରଝିଲା ବେଲକେ ନାନୀ ଏଇଟା ଶାଗ୍ ରାନ୍ଧିଦେବେ, ମୁଇଁ ଯାଉଛେ ହେଟା ଅଣ୍ଡା ରାନ୍ଧି ଉପରକେ। ଆଉ ନିକେ ଏଇଟା ଲାଷ୍ଟରେ ହେଟା ଆଲୁ ଟିକେ ହେଟା ଓଲିଥିଲା ପିଠଉ ଯେ, ସାନ୍ ସାନ୍ ଆଲୁ ମାନେ ହେଟା ଥିଲା ଯେ ଏଟା ଭାଜି ଦଉଛନ୍। ଆଉ ଏଇଟା କର୍ଲା ଶାଗ୍ ଏ। ବାକି କେନ୍ତା କମ୍ବିନେସନ୍ ଦେଖୁନ୍, ଏନ୍ତା ଆଇଁଷା ସାଙ୍ଗେ ନିକେ କର୍ଲା ଶାଗ୍ କିଏ ଖାଏସି କେଁ? ବାକି ଆମେ କିଏ ବି ନି ଖାଉଁ ହେଟା। ଆଉ ସେ ବାପା ବାକି ମାନନ୍ ନି, ଆରୁ ନିକେ ହେଟା ସବୁ ବାରିଆଡ଼ୁ ଏଇ ସକାଲୁ ସକାଲୁ ଏକା ତୁଲିକିରି କଲରା ଶାଗ୍ ରାନ୍ଧ ରାନ୍ଧ ବୋଲିକିରି ଅଧା କରିଦଉଥିଲେ। ବେଲେ ନିକେ ଏଇଟା ଦେଖୁନ୍, ଏଇଟା ତଲେ ସବୁ ଖାଇ ପିଇ ସାଇଲେ ସମସ୍ତେ। ଆଉ ଏଇଟା ଉପରର୍ ଖାନା ପିନା ସବୁ ଧରିକିରି ଆସ୍ଲି ନ ଏଇଟା। ଆଉ ଏଇଟା ମାଛ୍ ବେସାର୍ ଏ। ଆଉ ଏଇଟା ବାକି ଦାଏଲ୍ ଦୁଲି କିଛି ନି ଆନି, ଯେନ୍ଟା ନି ଖାଉଁ ଦାଏଲ୍ ଶାଗ୍ ତ ଖାଉନି, ତ ଆନିନି। ଆଉ ଏଇଟା ଚିପ୍ସ ଟିକେ ତାଙ୍କର୍ ଲାଗି ଆନିଛେଁ, ଆଉ ହେଟା ଝୁରି। ଆଉ ଏଇଟା ଦେଖୁନ୍, ଅଣ୍ଡା ରାନ୍ଧି ଦେଇଛେଁ। ପାଞ୍ଚଟା ଅଣ୍ଡା ରାନ୍ଧିଥିଲି, ବେଲେ ନିକେ ଅଣ୍ଡା ଆଠଟା ଆକ୍ଚୁଆଲି ସିଝେଇଥିଲି, ତିନିଟା ଅଣ୍ଡା ଖରାପ୍ ବାହାରଲା। ବେଲେ ନିକେ ସେଟା ଫିକିଦେଲି ସେ ଅଣ୍ଡା। ପାଞ୍ଚଟା ଅଣ୍ଡା ହେଲା, ଯେ ଯେ ଖାଇବେ ଖାଇବେ ଏଇଟା, ବାକି ମୁଇଁ ତ ଭାତ୍ ଆଉ ମାଛ୍ ହିଁ ଖାଏମି। ସିଝା ଅଣ୍ଡା ଖାଏସନ୍, ଆଉ ଏନେ ତରକାରୀ ଅଣ୍ଡା ଭଲ୍ ପା'ନ୍ନି। ଚିକେନ୍, ଖାଲି ଚିକେନ୍ ଆର୍ ମଟନ୍, ଅଲଗା କୌଣସି ଜିନିଷ୍ ନାଇଁ। ବେଲେ ଏଇଟା ଇହାଦେ ଖାନା ପିନା କରମୁ, ଭାତ୍ ବି ଏଇଟା ଆନିଛେଁ ଏତ୍କିଟେ। ଇଟା ଆମେ ଆସ୍ଲୁଁ ଫେର୍ ଶାଢ଼ୀ ଘିନି, ଯେନ୍ଟା କି ଆପଣମାନଙ୍କୁ କହିଥିଲି, ସମ୍ବଲପୁରୀ ଶାଢ଼ୀ ଆନିଯିମୁ ବୋଲିକିରି। ଆଉ ନିକେ ମୁଇଁ ଏଇଟା ସମ୍ବଲପୁରୀ ଶାଢ଼ୀ ଏଇଟା ଘିନି ଆସିଛୁଁ ଏଇଟା। ଆଉ ଆଗ୍କେ ଆସୁଛେ ଦଶହରା ମାସ୍ ଆଉଛେ, ଆଉ ତାର୍ ଆଗରୁ ତ ପୋ ଜୁନ୍ତିଆ ଆସୁଛେ, ତ ପୋ ଜୁନ୍ତିଆ ଲାଗି ଗୁଟେ ଆରୁ ଭାଇ ଜୁନ୍ତିଆ ଲାଗି ଗୁଟେ, ଦୁଇଟା ଶାଢ଼ୀ ହେଟା ଘିନ୍ମି। ବେଲେ ଏଇଟା ଦେଖୁଛୁଁ ଏଇଟା ସବୁ ପ୍ରକାର ଶାଢ଼ୀ ମାନେ। ଆଉ ଏଇଟା ଗୁଟେ ଯେନ୍ ବର୍ଡର ଟାଇପ୍ର ଯେନ୍ ସାଇନିଂ ବାଲା ଯେନ୍ ଗୁଟେ ଆସୁଛେ, ଏଇଟା ଏବେ ବହୁତ ଟ୍ରେଣ୍ଡରେ ଚାଲିଛେ ସବୁ ସମ୍ବଲପୁରୀ। ମୁଇଁ କାଁ ଭାବୁଥିଲି, ମୁଇଁ ଯେନ୍ ସେ ଜରି ବର୍ଡର ନିକେ ହେନ୍ତାଟା ଲାଗ୍ସି କେଁ ସମ୍ବଲପୁରୀରେ ବୋଲି ଭାବୁଥିଲି, ବାକି ନାଇଁ, ସୂତା ଏକା, ସୂତାରେ ହିଁ ଏଇଟା କରାହେଇଛେ। ଆର୍ ପୁରା ବହୁତ ସଫ୍ଟ ଅଛେ। ବାକି ନିକେ ମତେ ହେନ୍ତା ବର୍ଡର ଭଲ୍ ଲାଗେନି। ବେଲେ ଏଇଟା ମୁଇଁ ଅଲଗା ଟାଇପ୍ର ଶାଢ଼ୀ ମାନେ ଦେଖୁଥିଲି। ଆଉ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଇନେ ଥିଲା ଦେଖୁନ୍। ଆଉ ମୁଇଁ ନିକେ ଆକ୍ଚୁଆଲି ନିକେ ସେ କଟନ୍ ପାଟ, ଯେନ୍ ବାପ୍ତା ପାଟ ନିକେ, ହେନ୍ତାଟା ନେବାର୍ ଲାଗି ଚାହୁଁଛେଁ। ଆଉ ମୁଇଁ ଯେନ୍ ସାବିତ୍ରୀରେ ଗୁଟେ ନେଇଥିଲି, ସେଟା ବଢ଼ିଆ ପଡ଼ଲା। ଆଉ ଦେଖୁନ୍, ସମ୍ବଲପୁରୀ ଶାଢ଼ୀ ମୁଇଁ ବେଶୀ ପିନ୍ଧେନି, ଘିନ୍ସି ଖାଲି କେନ୍ ପୂଜା ପାଠ କାଣା ହେଲା ବେଲେ ନିକେ। ଇ ପାଟ ମାନେ ବଢ଼ିଆ, କେନ୍ ବିହା ବରକନ୍ରେ ବି ଆରାମସେ ପିନ୍ଧି ହେବା। ଆଉ ସମ୍ବଲପୁରୀ ଶାଢ଼ୀ ତ କେନ୍ ପୂଜା ପୂଜିରେ ପିନ୍ଧି ହେବା, ସମ୍ବଲପୁରୀ ଶାଢ଼ୀ ପିନ୍ଧିକରି ବିହାଘର୍ ଯିବାର୍ ଲାଗି ଭଲ୍ ନାଇଁ ଲାଗେ। ମାନେ ଖରା ମାସ୍ ମାନଙ୍କୁ ଭଲ୍ ଲାଗ୍ସି, ଗରମ୍ ଦିନ୍ ମାନଙ୍କୁ। ବାକି ଇଟା ଗୁଟେ ଦେଖୁନ୍, ଅରେଞ୍ଜ କଲର୍ରେ କେତେ ବଢ଼ିଆ ଦିଶୁଛେ ଶାଢ଼ୀ। ଆଉ ଇଟା ଇ ଶାଢ଼ୀ ଗୁଟେ ଦେଖୁନ୍, ରେଡ୍ ଆଉ ବ୍ଲୁରେ ଗୁଟେ, ଇଟା ତ ବାଛିଥିଲୁ ନ ନେବାର୍ ଲାଗି। ବାକି ନିକେ ବ୍ଲୁଟା ଅଛେ ମୋର୍ ପାଖେ, କେତେ ହେନ୍ତେ ହିଁ ବ୍ଲୁ ନେମି ବୋଇଲି, ରେଡ୍ ଆଉ ବ୍ଲୁରେ ଅଛେ, ବେଲେ ସେଥିର୍ ଲାଗି। ବାକି ଇ ଶାଢ଼ୀ ଗୁଟେ ବଢ଼ିଆ ଲାଗୁଥିଲା କୋଣାର୍କ ଚକ୍ରରେ ଇଟା। ଇଟା ଗୁନ୍ଦ୍ରି ଯାଇଥିଲା ବେଲେ ନୂଆଖାଇ ରଖଲା। ଇଟା ବି ନାଇଁ। ଏଥର ଏଇ ନୂଆଖାଇ ଦିନ, ନୂଆଖାଇ আগর ଦିନ ଗଣେଶ ପୂଜା ରାତିକା ମୁଇଁ ଖୁଜି ପାରେ ଜଣେ ଟୁକୁରା ଧଲା ପଲା। ହଁ, ଏଇଠାନୁ ନବରଙ୍ଗପୁର। ହଁ, ନବରଙ୍ଗପୁର। ପ୍ଲେନ୍ ମିକ୍ସଟା, ଆର୍ ଅରିଜିନାଲଟା ହାଫ୍ ପ୍ଲେନ୍। ଅଛି। ତିନିଟା ଅଛେ ଯେ ହାଫ୍ ପିସ୍ ନିଆ ଆସବା। କଲର୍ କମ୍ବିନେସନ୍ରେ, କଲର୍ କମ୍ବିନେସନ୍ରେ। ପାଞ୍ଚ ଛଅ ପ୍ୟାରେଟ୍ କଲର୍ ଦୁଇଟା ଅର୍ଡର ଅଛେ। ଆର୍ ଇଟା ନିକେ ଭସାଣି କରୁଥିଲେ, ଆଉ ଇଟା ଆମର୍ ପଡ଼ାର ଯେନ୍ ଗଣେଶ ପୂଜା କରୁଥିଲେ ପିଲାମାନେ, ଆଉ ସେଟା ଭସାଣି ବହୁତ ବଢ଼ିଆ ଧୁମଧାମରେ କରସନ୍ ପୂଜା ପୁରା। ଇଟା ନିକେ ଗ୍ରହଣ ଲାଗୁଛେ ବୋଲିକିରି ରବିବାର ଦିନେ ଭସାଣି କରିଥିତେ, ଆଉ ଇଟା ଆଜି ଶୁକ୍ରବାର ଦିନେ କରିଦେଲେ। ବେଲେ ନିକେ ସିଆଡ଼େ ରନ୍ଧା ବଢ଼ା ଅଧା ଟିକେ ସାରିଛୁ, ଆଉ ଇଟା ଫେର୍ ଦେଖି ଆସୁନୁ। ଆଉ ମାମୁନ୍କେ ଦେଖୁନ୍, ବୁଲେଟ୍ ଉପରେ ବସିକିରି ନାଚୁଛେ ଏଟା, ଆଉ ଏଟା ମାନେ ବହୁତ ବଢ଼ିଆ ସେ। ଆଉ ଇଟା ଇଟା ଦେଖୁନ୍, ବାପା ବି ଯାଉଛନ୍ ତାକର୍ ଘରକେ। କେତେ ଦୁଃଖ୍ ଲାଗ୍ସି ଇ ଟାଇମ୍‌ରେ ଦେଖବାର୍ ଲାଗି ସତେ। ଆଉ ଦିନ୍ ପୁରା ବଞ୍ଚିଥିଲା ଲୋକକେ ନିକେଁ ଦିନ୍ କିଛି ବି ନି। ସେ ସାଙ୍ଗେ ସାଙ୍ଗେ ଦେଖୁନ୍, ଇହାଦେ ନୂଆ ବରଷ୍ ଷ୍ଟାର୍ଟ ହେଇଥିଲା ଭଳିଆ ଲାଗୁଛେ, ଆର୍ ଇହାଦେ ଇଟା ଦଶହରା ପଲେଇ ଆସ୍ଲାନ। ଆଉ 2 ମାସ୍ ଗଲେ ଫେର୍ ବରଷ୍ ବି ଶେଷ୍ ହେଇଯିବା। ବେଲେ ପୁରା କେତେ ଜଲ୍ଦି ଜଲ୍ଦି ଦିନ୍ ମାନେ ପଲଉଛେ ନିକେଁ। ଆଉ ଇଆଡ଼େ ଇଟା ଛୋଟ୍ ଛୋଟ୍ ଗଣେଶ୍ ମାନେ ପାଖେ ଆଖେ ଯେନ୍ଟା ମାନେ କରିଥିଲେ, ସେଟା ମାନେ ବି ରଖିଛନ୍ ଗାଡ଼ିଥି। ଇଟା ବସିଛନ୍ ମହାପ୍ରଭୁ ମାନେ। ଆଉ ଇଟା ସବୁ ଆଜି ଭସାଣି ଅଛେ। ଆଉ ହେଟା ନିକେ ଆମେ ରନ୍ଧା ବଢ଼ା ଚାଲୁନ୍, କାଣା କାଣା କରିଛୁଁ ଦେଖଉଛେଁ। ଆଉ ଇଟା ଦେଖୁନ୍, ଇଟା ଅମୃତଭଣ୍ଡା ସନ୍ତଲା କରିଛୁଁ ଇଟା। ଆଉ ଇଟା ଲେସୁନ୍ ଟିକେ ଖାଲି ଦିଆ ହେଇଛେ। ଆଉ ନିକେ ଏଟା ଆଜି ମାଂସ ଆର୍ ଭାତ୍ ରାନ୍ଧୁଛୁଁ ଫେର୍ ଘାଏ। ଆଉ ସକାଲେ ନିକେ ଆୟୁଷ୍ ଖାଇନି ବେଲେ ହେଥିର୍ ଲାଗି। ଆଉ ଇଟା ଉପରେ ବେଲେ ତଲେ ଇଟା ମସଲା ମୁସଲି କଷି କୁଷା ଦେଇକରି ଆଉ ତଲେ ଏକା ଇଟା, ବେଲେ ଟାଇମ୍ ହେଇଥିଲାନ କିନି, ସିଆଡ଼େ ହେଟା ଭସାଣି ଦେଖୁଥିଲୁ ବୋଲିକିରି ଇନେ ସବୁ ରେଡ଼ି ରୁଡ଼ା କରିଦେଇକରି ତାପରେ ଇଟା ଉପରେ ନେଇକରି ହେଟାକେ ଫେର୍ ରାନ୍ଧମୁ। ବେଲେ ଇଆଡ଼େ ଦେଖୁନ୍, ଇଟା ନିକେ ସେ ମସଲା ତ କଷି କୁଷା କରି ଆନିକରି ଇନେ ଇଟା ଚିକେନ୍ ଇଟା ଉପରେ ଇଟା ବସେଇଛେଁ। ଆଉ ଆଲୁ ଉଲା ବି ଗୁଟାଟା ଛଡ଼େଇ ବି ନି, ତାର୍ ଛାଲି ଚୁଲା ବି ଛଡ଼େଇନି। ଆରୁ ଇଟା ଏକା ଦେଇ ଦୁଆ ଦେଇକରି ଇଟା ବସେଇ ଦେଇକରି ଇଟା ରାନ୍ଧୁଛୁଁ। ଇଟା ଲେଟ୍ ହେଇଥିଲାନ, ପୁରାପୁରି 9:30 ଉପରେ ହେଇଥିଲାନ। ଏ ରନ୍ଧା ବଢ଼ା କେତେବେଲେ ସେ ଚିକେନ୍ ହେବା, କେତେବେଲେ ଖାଇମୁ ଯେ କିଏ ଜାନେ। ବ୍ୟାକଗ୍ରାଉଣ୍ଡରେ ମ୍ୟୁଜିକ୍ ବାଜୁଛେ ତାଲି, ଆଉ ହେଟା ନିକେ ପ୍ରସେସନ୍ କରୁଛନ୍ ତାଲି ହେଟା ଆମର୍ ଇ ପଡ଼ା ଯାକର୍ ବୁଲି ବୁଲି କରି। ଆଉ ଇଆଡ଼େ ଇଟା ଭାତ୍ ବି ହେଲାନ ଦେଖୁନ୍, ଆଉ ହେଟା ଅମୃତଭଣ୍ଡା ସନ୍ତଲା କରାହେଇଥିଲା, ଆରୁ ହେଟା ସକାଲର୍ ମାଛ୍ ଥିଲା, ବାପା ଖାଇଲେ ହେଟା, ଆଉ ଇଟା ଆମେ ମାନେ ଇଟା ଖାଉଛୁଁ। ବେଲେ ଇଟା ମାମୁନ୍ ଆରୁ ଆୟୁଷ୍ କରି ଫାଷ୍ଟ ଖାଉଛନ୍ ହେଟା। चिकन है, कौन सा एंगल से चिकन लग रहा है ये? आज मैं बनाई हूँ, आज मैं बनाई हूँ। कैसे बनाई? मैं नहीं बनाई हूँ, बाबू माँ बनाई हैं आज। ଟେଷ୍ଟି, ଟେଷ୍ଟି ଲାଗୁଛି ତ? ଭାତ ଟିକେ ଖା। ହେଲା, ସେ ଝୋଲ୍ ପିସେ ମାଂସ ନେଲା, ଆଉ ଝୋଲ୍ ନେଲା, ଆରୁ ହେନା ଯାଇକରି ନି ଖାଏ, ଆରୁ ହେଟା ଚାମଚ ଚାମଚ କରି ହେନା ବସିକରି ପିଉଛେ ଝୋଲ୍। ହଁ, କର। ମାମୁନକେ ଟିକେ। ଇଟା ସକାଲର୍ ଭିଡିଓ ଏକା। ଇଟା ମୁଇଁ ନିକେ ଫଟୋ ଉଠାବାର୍ ଲାଗି ଏନ୍ତା କରି ସଜେଇଥିଲି। ସଜେଇଥିଲି ବୋଇଲେ ମୋର୍ ଲାଗି ଏକା ବାଢ଼ିଥିଲି ନ, ଆଉ ଇ ତ ରୁଟି ଖାଇବେ। ବେଲେ ନିକେ ଇଟା ତୁନ୍ ଶାଗ୍ ସବୁ ବାଢ଼ିଥିଲି, ଆଉ ଅଟା ଅଛେ। ଆସିଲେ ଗରମ ଗରମ ରୁଟି ତିନିଟା କରିଦେମି ଆଉ ଖାଇବେ। ଆଉ ପୁରା ରୁଟି ଆର୍ ଅଣ୍ଡା ଖାଇମି ବୋଲିକିରି ସକାଲୁ କହିଥିଲେ। ଆଉ ହେଟା ଆଜି ଇହାଦେ ତ ଚିକେନ୍ ଫିକେନ୍ କିଛି ନି ଆନି, ମାଂସ ନି ଆନି, ରାତି ହେଟା ଆନମୁ ଯାହା ହେଲେ ବି। ବେଲେ ଇଟା ଇଆଡ଼େ ଦେଖୁନ୍, ଦୁହି ଲୋକକେ ଗାଧେଇ ଗୁଧା କରି ମାନେ ଆସିଲେ ନ ଇଟା।